ତ ଫ୍ରେଣ୍ଡସ୍ ମାନେ, କାଲି ଯେନ୍ତା ଥିଲା 15 ଜାନୁଆରୀ କି ଆମର୍ ପଦମପୁର ନେହେରୁ ଗଲିରେ ଗୁଟେ ଦୁକାନ ଓପନିଂ ହେଲା। ଗୁଟେ ଦୁକାନ ନାଇଁ, ଦୁଇ ଦୁଇଟା ଦୁକାନ ଓପନିଂ ହେଲା। ପହେଲା ତ ହଉଛେ ବର୍ତନ ଭଣ୍ଡାର। ତ ଇ ଦୁକାନରେ କାଣା କାଣା ଅଛେ ଆପଣମାନେ ଦେଖି ପକଉନ୍। ତାର୍ ପରେ ସୁନା ଦୁକାନ ବି ଓପନିଂ ହେଇଛେ, ହେତିର୍ ଭିଡିଓ ବି ଦେଖାମି। ତ ଭିଡିଓ କଣ୍ଟିନ୍ୟୁ ବନିଥଉନ୍, ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ କରବେ ଆଉ ସେୟାର ବି କରିଦେବେ। ଯେନ୍ ମାନେ ଆସବାର୍ ଚାହୁଁଛ, ଆସବ, ଇ ଦୁକାନ କେ ଭିଜିଟ୍ କରବ। ବହୁତ ଭଲ୍ ଭଲ୍ ସାମାନ ମାନେ ଅଛି, ବହୁତ ବଢ଼ିଆ ପ୍ରାଇସ୍‌ରେ ବି ଆପଣମାନଙ୍କୁ ମିଲିଯିବା। ଆଉ ମୋର୍ ଭିଡିଓ ଦେଖିକିରି ଆପଣମାନେ ଯିବେ ତ ଆପଣମାନଙ୍କୁ ଆଉ ବି କମ୍ ରେଟ୍‌ରେ ମିଲବା। ତ ସୋଫା ସେଟ୍ ହେଲା, ଆଲମାରି ହେଲା, ଫ୍ରିଜ୍ ହେଲା, ୱାସିଂ ମେସିନ୍ ହେଲା, ଖୁରି ଗିନା, ଯେନ୍ଟା ବି ଆପଣମାନେ ଚାହବେ, ଇ ଦୁକାନରେ ଆପଣମାନଙ୍କୁ ମିଲିଯିବା। ଯଦି ଆପଣମାନଙ୍କୁ ଟୁକେଲକେ ବିହା କରୁଛ, ଇ ଦୁକାନକେ ଆସିଗଲେ ଅନ୍ୟ କେନ୍ସି ବି ଦୁକାନକେ ଯିବାର୍ ନାଇଁ ପଡ଼େ, ସବୁ ଜିନିଷ୍ ଇନ ମିଲିଯିବା ଆପଣମାନଙ୍କୁ। ଡାଇନିଂ ଟେବଲ୍ ନୁ ନେଇକରି, ପୂଜା ସାମାନ ନୁ ନେଇକରି ସବୁ ଜିନିଷ୍, ଆଲ୍ ଟୋଟାଲ୍ ଆମର୍ ଟୁକେଲକେ ଆମେ ଯେନ୍ଟା ଦେବାର୍ କଥା, ସବୁ ଜିନିଷ୍ ଇନ ଆଭେଲେବଲ୍ ଅଛେ। ପୂଜା ସାମାନ ନୁ ନେଇକରି ଗରିଆ, ବାଲ୍ଟିନ୍ ସବୁଟା କାଲିଆ ବର୍ତନ ଭଣ୍ଡାରେ ଆପଣମାନଙ୍କୁ ମିଲିଯିବା। ତାପରେ ଚାଲ ଦେଖମା କାଲିଆ ଜୁଏଲାରୀନୁ କାଣା କାଣା ସୁନା ମାନେ ଅଛେ, କେନ୍ତା କେନ୍ତା ରୂପା ମାନେ ଅଛେ, କାଣା ଅଛେ ରୂପାରେ, ସବୁ ଜିନିଷ୍ ଆପଣମାନଙ୍କୁ ମୁଇଁ ଭିଡିଓରେ ଦେଖାମି। ତ ଭିଡିଓରେ କଣ୍ଟିନ୍ୟୁ ବନିଥ। ଆଉ ଆଡ୍ରେସଟା ହଉଛେ ନେହେରୁ ଗଲିରେ ଅଛେ ଇ ଦୁକାନଟା, ଯେନ୍ଟା କି କାଲିଆ ବର୍ତନ ଭଣ୍ଡାର ଆଉ କାଲିଆ ଜୁଏଲାରୀ। ଆଉ ଗୁଟେ କଥା, ଇ ଦୁକାନର ସାଇଡ୍ ଆଡ଼େ କାଲି ମନ୍ଦିରଟେ ଅଛେ, ତ ସେ ଜିନିଷ୍‌କେ ଆପଣମାନେ ଟିକେ ଧ୍ୟାନ ଦେବେ। କାଲି ମନ୍ଦିରର ଜଷ୍ଟ ଲାଗିକରି ଇ ଦୁକାନଟା ଅଛେ, ତ ଆପଣମାନେ ଭିଜିଟ୍ କରବେ, ବହୁତ ଭଲ୍ ପ୍ରାଇସ୍‌ରେ ଆପଣମାନଙ୍କୁ ଦେଇଦେବେ। ତ ଇଟା ଦେଖୁନ୍, ରୂପାରେ କାଣା କାଣା ଅଛେ ଯେ ଆପଣମାନଙ୍କୁ ମୁଇଁ ଦେଖଉଥିଲି। ଆଉ ବହୁତଟେ ଫଲୋଅର୍ସ ମାନେ ବି ଆସିଥିଲେ, ତାଙ୍କର ଯେତେ ରିଲେଟିଭ୍ ମାନେ ଥିଲେ ନା, ସଭେ ମୋର୍ ଭିଡିଓ ଦେଖସନ୍। ତ ବହୁତଟେ ଖୁସ୍ ଲାଗଲା ସମସ୍ତଙ୍କର ସାଙ୍ଗେ ମିଶିକିରି ଆମେ ଭିଡିଓ ଜରିଆରେ, ବୋଇଲେ ସେମାନେ ଆମକୁ ଭିଡିଓ ଦେଖୁଛନ୍, ବାକି ତାଙ୍କର ସାଙ୍ଗେ ଭେଟ୍ ପଡ଼ଲେ ଏନ୍ତା ଲାଗ୍ସି କି ହଁ, ତାଙ୍କର ସାଙ୍ଗେ ଆମେ କେଭୁ ଭେଟ୍ ପଡ଼ଲୁନ ବୋଲିକିରି। ଦେଖଲା ବେଲେ ଆମେ ପହେଲାକେ ତାଙ୍କର୍ ଭେଟ୍ ପଡ଼ିଥିସୁଁ, ବାକି ବହୁତଟେ ନିଜର୍ ଲାଗ୍ସି ତାଙ୍କର୍ କଥାବାର୍ତ୍ତା ଦେଖିକରି। ସେମାନେ ଏତ୍କି ବଢ଼ିଆ କଥା ହେସନ୍ ଯେ ଆମକୁ ଲାଗ୍ସି କି ଆମର୍ ନିଜର୍ ଆନ୍ ମାନେ ବୋଲିକିରି। ତ ବହୁତ ଭଲ୍ ବ୍ୟବହାର୍ ଇମାନଙ୍କର୍, ଆଉ ବ୍ୟବହାରଟା ହେଲା ବହୁତ ଭଲ୍ କରି। ଦୁକାନ ତ ସମସ୍ତେ ଦେସନ୍, ବାକି ତାଙ୍କର୍ କଥାବାର୍ତ୍ତା ବି ଗୁଟେ ମାଇନେ ରଖ୍ସି କି ନି କହ? ପଇସା ତ ସଭେ ନେବେ, ଘିନ୍ବ ତ ସମସ୍ତେ ପଇସା ନେବେ, ବାକି ଯେନ୍ ବ୍ୟବହାର୍ ଦେଖାସନ୍ ସେଟା ମାଇନେ ରଖ୍ସି। ତ ଆମେ ବି ଆନ୍ଲୁ ରୂପାର ଦୁଇସାର୍ ବଲା, ଛୁଆ ଦୁଇଟାକେ ଦେବାର୍ ଅଛେ ତ ହେଥିର୍ ଲାଗି। ତ ଯେଇଛୁଁ ଯେହେତୁ ବେଲେ ଆନ୍ମୁ ନା, ଓପନିଂଟେ ଯେହେତୁ ଦୁକାନ ହଉଛେ ବେଲେ। ଆଉ ଇ ଦୁକାନଟା ବି ନା ଥିଲା, ବାକି ଇଟା ବି ଦୁହି ଦୁକାନକେ ପାଖ୍‌କେ ଧରି ଆନିଛନ୍। ଇଟା ବି କିଛି ନୂଆ ଦୁକାନ ନାଇଁ ସେ, ପୁରାଣା ଦୁକାନ ଏ, ଜଷ୍ଟ ଖାଲି ଜାଗା ଚେଞ୍ଜ ହେଇଛେ। ତ ଇ ଭିଡିଓରେ ଆପଣମାନଙ୍କୁ ମୁଇଁ ଇଟା ବତାବାର୍ ଚାହୁଁଛେଁ କି ସେ ଦୁକାନଟା ଇ ଜାଗାକେ ପଲେଇ ଯାଇଛେ ବୋଲିକିରି ନେହେରୁ ଗଲିରେ। ଆଉ କାଲି ମନ୍ଦିର୍ ଲାଗିକରି ହେଇଛେ ଦୁକାନଟା, ଦୁହି ଦୁକାନ ପାଖେ ପାଖେ ଅଛେ ଲାଗିକରି, ଆପଣମାନଙ୍କୁ ମୁଇଁ ଦେଖାଲିନ। ତ ଇନ ମୁଇଁ ଦେଖୁଥିଲି କାନର୍‌ଟା, ଏତେ ବଢ଼ିଆ ଲାଗୁଥିଲା ନା କହନ, ଶିକଲା ବାଲା, ମୋର୍ ଫେଭରେଟ୍ ପୁରା। ଓହୋ, ଜେଣ୍ଟସ୍ ମାନେ ଟିକେ ମନ୍ ଦୁଃଖ କରୁଥିବେ ନା ଭିଡିଓ ଦେଖିକିରି, ଆମର୍ ଲାଗି କିଛି ନା ବତାବାର୍, ଖାଲି ଲେଡିଜ୍ ମାନଙ୍କର୍ ଲାଗି ବତଉଛନ୍ ବୋଲିକିରି। ନାଇଁ ନାଇଁ, ଆପଣମାନଙ୍କର୍ ଲାଗି ବି ଅଛେ କାଲିଆ ଜୁଏଲାରୀ ନ। ଏ ଦେଖ, ଚେନ୍ ମାନେ, ଯଦି ସୁନାର ଚେନ୍ ଘିନି ନା ପାରବା ବୋଲେ ରୂପାର ବ୍ରେସଲେଟ୍ ମାନେ ବି ଅଛେ। ତ ଭିଜିଟ୍ କର ନ କାଲିଆ ଜୁଏଲର୍ସ ନିକେ, ଯେନ୍ଟା ଚାହବେ ହେଟା ମିଲିଯିବା। ଆଉ ଗୁଟେ କଥା, କେନ୍ସି ବି ଦୁକାନକେ ଆମେ ଯଉଛୁଁ ତ ଦେଖବାର୍ ପଇସା ଲାଗ୍ସି କେଁ କହ ତ? ବିଲକୁଲ ବି ନା ଲାଗେ। ତ ହେଥିର୍ ଲାଗି ଆପଣମାନେ ଆସୁନ୍ କାଲିଆ ବର୍ତନ ଭଣ୍ଡାର ନିକେ, କାଲିଆ ଜୁଏଲାରୀ ନିକେ, ଯେନ୍ଟା ପସନ୍ଦ ଲାଗ୍ବା ଆପଣମାନେ ନେଇ ପାରବେ। ତ ଆଶା କରମି ଆପଣମାନେ ଦୁକାନକେ ଭିଜିଟ୍ କରବେ। ତ ରହୁଛେଁ ଫ୍ରେଣ୍ଡସ୍ ମାନେ, ଟାଟା। ରହ ରହ ରହ, ବାହାରୁ ଟିକେ ଆପଣମାନଙ୍କୁ ମୁଇଁ ଦେଖେଇ ଦେସି। ଦେଖ, ସାଇଡ୍ ଆଡ଼େ ଗୁଟେ କାଲି ମନ୍ଦିର୍ ଅଛେ ନା, ଲାଗିକରି ଦୁକାନଟା ଅଛେ, ଏନ୍ତା କି ଟେଣ୍ଟ ଫେଣ୍ଟ ଟିକେ ଲଗେଇ ଦେଇଛନ୍, ଭଲ୍ କି ଦିଶବାର୍ ନି। ହେଲେ ବି ଆପଣମାନେ ଦେଖୁନ୍, ବରଗଡ଼ ରାସ୍ତାରେ ଅଛେ ଦୁକାନଟା, ଭିଜିଟ୍ କରବେ।